ବୁଆ, ଏଇ! ଗାଧେଇ ସାରିଲିନ ରେ ମାଝି, ପୂଜା କରି ସାରିଲିନ, ତୋର ବାଗିର ଅଗଧୁନ ଅଛେ ବୋଲି ଭାବୁଛୁ କେଁ? ହେଁ, ପାଏନ୍ କେ ଛିଚରେଇ ଦଉଛୁ ଯେ। ହେଁ, ଅସଭ୍ୟ ମାଝି, ଆଇଲା ଦିନୁ ତ ମୋର୍ ଘର୍ ନାଶ କରିଦେଲୁ ତୁଇ। ନରା ପଡ଼ବୁ। ମୋର୍ ଜିନ୍ଦଗି ବରବାଦ କରି ଦଉଛୁ। ଆସ ତ ଗୋ ନାନୀ। କାଁ ହେଲା କହ? ହଏ ଗୋ ନାନୀ, ତମର ଆଁଖ୍ କାଣା ଫୁଟି ଯାଇଛେ କେଁ? ଇବା ମୋର୍ ଆଁଖ୍ କାଁ ବୋଲି ଫୁଟତା ରେ? ବାଟ୍ ଦେଖିକରି ଚାଲ, ଧସରେଇ ହଉଛ ଯେ। ମୁଇଁ ବାଟ୍ ଦେଖିକରି ଚାଲୁଥିଲି, ତୁଇ ବାଟେ ବାଟେ ଚାଲୁଥିଲୁ। ହଁ, ହଁ, ବେଲେ ମୁଇଁ ଉପରେ ଉପରେ ଚାଲୁଥିବି ନାଇଁ କେଁ, ତୁମର ଲାଗି ବୋଲିକରି? ଆଉ ନା ତ କାଣା? ଦେଖ ତ, ମୋର୍ ବାଲ୍ଟିର ପାଏନ୍ କେ ପକେଇଦେଲ ଯେ ସବୁ। ହଁ ରେ, ତୋର୍ ବାଲ୍ଟିର ପାଏନ୍ ତ ପଡ଼ିଛି। ଯାଇକରି ଫେର୍ ଘାଲି ପକା। ହଁ, ବେଲେ ଠିକ୍ ଅଛେ। ଏ ଭଗବାନ, ଏଖନି କାଚି କରି ଆନଛ ନିର୍ମା ସାବୁନ ଥି ତୁଇ। ଯା, ଏଖନି ଟିକେ କାଚିକରି ପଲେଇ ଆସବ। ତୋର୍ ଘଏତା କେ ମୁଇଁ ନି ଛାଡ଼େ ରେ ମାଝି, ତତେ ବି ନିକଲାମି, ତୋର୍ ଘଏତା କେ ବି ନିକଲାମି, ବୁଝଲୁ ତ?